ଜୁହାର, ଜୟ ମା ସମଲେଇ। ଆଶା ଯେ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ ବୋଲିକରି। ତ ଫ୍ରେଣ୍ଡସ୍, ଇଟା ମା ଆଜି ଆମେ ଆସିଛୁ ମନ୍ଦିର। ଚାଲୁନ୍ କର୍ମା ଭୋଲେ ବାବାଙ୍କର ଦର୍ଶନ। ତ ଭିତରକେ ଏବେ ମୁଇଁ ଏଣ୍ଟ୍ରି କରମି। ଆଉ ବେଶୀ ତ ଭିଡ଼ ଭାଡ଼ ନାଇନ, ଆପଣମାନେ ଦେଖିପାରୁଥିବେ। ତ ଫାର୍ଷ୍ଟ ନେଇକେ ମୁଇଁ ଷଣ୍ଢ ବାବାକେ ଦର୍ଶନ କରିଦେସି, ଫେରକେ ଭିତରକେ ଏଣ୍ଟ୍ରି କରିକି ଆପଣମାନଙ୍କର ସେ କଥା ଲାଗୁଛେ। ଆମେ ପୂଜା କରି ସାରିଲୁ, ଏନ ପ୍ରସାଦ ନେଇଛେ ନା ବେଟା। ଏଇ କରିଦେଉଛି ପ୍ରସାଦ। ରାନ୍ଧିଛି। ପ୍ରସାଦକେ ଅଠା କରିଦେଉଛୁ। ଏକଲା ଖାଇବୁ। ଚାଲୁନ୍ ଯିମା। ହର ହର ମହାଦେବ, ହର ହର ମହାଦେବ କହିଦେ ବେଟା, ହର ହର ମହାଦେବ। ତ ଚାଲ, ଭଗବାନଙ୍କର ତିଲକ ଟିକେ ଲଗାମା ଏବେ, ଆଉ ତାପରେ ହିଁ ଘର୍ ଯିମା ନା ଧନଶ୍ରୀ? ଆଉ ଏଇଟା ହେଲା ପାର୍କ, ଛୋଟିଆ ପାର୍କଟେ। ଧନଶ୍ରୀ ଖାଉଛେ ଆମର୍ କଦଲୀ। କାଣା ଖାଉଛେ ସିନା? କଦଲୀ ଖାଉଛେ। ଆଉ ଧନଶ୍ରୀକେ ଧରିକରି ଟିକେ ଯେତ୍କି ଜାଣା ବି ହେଲେ ଭଗବାନଙ୍କର ଦର୍ଶନ କଲି, ଆଉ କାଣା କରବି ହେଲେ କହୁନ୍। ତାକେ ଧରିକରି ଟିକେ ନାଇଁ ହୁଏ। ବାକି ଗୋଟେ ଦିଦିଟେ ଥିଲେ, ତାକେ ଧଇଲେ ବେଲେ ଆଉ ପାଣି ପୁଣା ଟିକେ ରୁକଲି ଭଗବାନକୁ। ଆଉ କାଣା କର୍ମା ହେଲେ କହୁନ୍। ମନ୍ଦିର୍ନୁ ଆସ୍ଲି କି ଟିଫିନ୍ କରିଦେଲି। ଧନଶ୍ରୀ ବି ଆମର୍ ଭୁକା ହେଇଯାଇଥିଲାନ, ତ ତାକେ ବି ଖୁଆଲି। ତାପରେ ନିକେ ରନ୍ଧାବଢ଼ାଟା ମୋର୍ ଷ୍ଟାର୍ଟ କରିଦେଲି, ଯେନ୍ତା କି ଆପଣମାନେ ଦେଖିପାରୁଥିବେ। ଲେଥା ତୁନ୍ଟା ମୋର୍ ପୁରା ରେଡ଼ି ହେଇଯାଇଛେ। ଲେସିଙ୍ଗା ପତର୍, ପଞ୍ଚଫୁଟନ୍ ଆଉ ଶୁଖା ଲଙ୍କା ଦେଇକରି ନିକେ ପରଛି ଦେଇଛେଁ। ଆଉ ପୁରା ଆଜି ନିକେ ସବୁଦିନ ପାଇଁ ପୁରା ଜବରଦସ୍ତ ହେଇଛେ ଲେଥା ତୁନ୍ଟା, ମାନେ ବେଶୀ ପାନିଆ ନି କି ବେଶୀ ମୋଟା ନି, ପୁରା ଜମ୍ବା ଆଜି। ଆଉ ଲେଥା ଯଦି ହେଇଛେ ନିକେ, ଲେଥା ସାଙ୍ଗେ ଭଜା ଟିକେ ହେଲେ ନିକେ ପୁରା ଜବରଦସ୍ତ ପୁରା ଜମି ଯାଏସି। ଆଉ ଏଟା ଫେର୍ ପୁଆଲ୍ ଛତି ଅନା ହେଇଛେ, ତ ମୁଇଁ ଭଲସେ ବାଛି ବୁଛା କରି ଧୁଇ ଧୁଆ କରି ନିକେ ମସଲା ଦେଇକରି ବନେଇଦେମି। ଆଉ ଅଧା ନିକେ ସତଲି ଦେମି, କଞ୍ଚା ଲଙ୍କା, ଟମାଟୋ, ନମକ, ହଲ୍ଦି ଦେଇକରି, ମସ୍ତ ଲାଗ୍ସି। ମତେ ହେଟା ହିଁ ଭଲ୍ ଲାଗ୍ସି, ମସଲା ବାଲା ହେତେ ଭଲ୍ ନାଇଁ ଲାଗେ। ଆଉ ଏଟା ଛତି ତରକାରୀ ମୋର୍ ହେଇଗଲା ରେଡ଼ି। ଆଉ ଧନଶ୍ରୀକେ ଆମର୍ ଗୁଧେଇ ଗୁଧା କରି ରେଡ଼ି କରିଦେଇଛେଁ, ତାକେ ଖୁଆମି ଭାତ୍, ତ ଏଟା ମୁଇଁ ତାର୍ ଲାଗି କାଢ଼ି ନଉଛେଁ। ଆଉ ଏଟା ହଜବେଣ୍ଡ ଲାଗି ଆଲୁ ଭର୍ତ୍ତା ଆଉ ନଡ଼ିଆ ଚଟନି। କାଁ କରି ବେଲେ କହୁନ୍ ତ, ତାମାନେ ତ ନାଇଁ ଖାନ୍ ଲେଥା ତୁନ୍ ବେଲେ ସେଥିର୍ ଲାଗି। ଆଉ ତାକର୍ ଲାଗି ନିକେ ଛଅଟା ସାତଟା ତୁନ୍ ହେଲେ ଯାକି। ଆଉ ଯେତେଟା ତୁନ୍ ବି ରାନ୍ଧଲେ ନିକେ ଛନା ପନା ଟିକେ ନାଇଁ ହେଲେ ସେ ନାଇଁ ଖାନ୍, ମାନେ ଯେନ୍ସି ବି ହଉ ଜିନିଷ୍ ଟିକେ ଛାନି ଦେଲେ ଯାଇକି ଖାଏସନ୍। ତ ଏଇଟା ଦେଖୁନ୍, ଧନଶ୍ରୀକେ ନିକେ ଡାଏଲ୍ ଆଉ ଭାତ୍ ଖୁଆମି, ତ ଗ୍ଲାସ୍ରେ ଟିକେ ନିକେ ଏନ୍ତା ମୁଇଁ କରିଦଉଛେଁ, ତାକି ନରମ୍ ହେଇଯିବା ଆଉ ଖାଇପାରବା ବୋଲିକରି ମୁଇଁ ଏନ୍ତା ହିଁ କରିଦେସି, ହାତେ କେତେ ଚିଟକିବ ବୋଲିକରି। ତ ଦେଖୁନ୍, ତାକେ ଏବେ ଯାଉଛେଁ ମୁଇଁ ଖୁଆମି। ତ ଧନଶ୍ରୀକେ ଏଇଟା ମୁଇଁ ଖୁଆଇ ଦଉଛେଁ ଭାତ୍, ଆଉ ଭାଇ ବି ଆସିଗଲାନ, ତ ତାହାକେ ଦେମି ଖାଇବାର୍ ଲାଗି। ଆଉ ଭାତ୍ ଗରମ୍ ଅଛେ, ତ ଏଇଟା ମୁଇଁ ଫୁକେଇ କରି ତାହାକେ ଖୁଆଇ ଦଉଛେଁ। ଆଉ ସେ ନିଜେ ହିଁ ଖାଇମି କହେସି, ଯାଣା ବି ଦିଅ ନିକେ ସେ ନିଜେ ହିଁ ଖାଇମି କହେବା। ଆଉ ଭାତ୍ ଖୁଆଲା ବେଲେ ସବୁବେଲେ ଘିସିମି ମୁଇଁ ନିଜେ ଖାଇମି ବୋଲିକରି। ତ ନାଇଁ ବେଟା, ଗରମ୍ ଅଛେ ବେଲେ ନିକେ ଫୁ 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 କରି ସେ ଫୁକବା ଫେରିକେ। ଆଉ ମାମା ବି ଆମର୍ ଆସ୍ଲାନ ସ୍କୁଲ୍ନୁ, ବେଲେ ସେ ଆଡ଼େ ଭିଡ଼ିଓ କରୁଛେ ବେଲେ ନିକେ ଏପଟ୍ ସେପଟ୍ କରି କରୁଛେ। ଆଉ ଧନଶ୍ରୀ ମୋର୍ ଦେଖଲେ କେନ୍ତା ହାଏ ବାଏ କରୁଛେ ସେ ଯେ, ଆଉ ସବୁ କିଛି ଜାନିଗଲାନ। ତ ଚାଲୁନ୍ ଫେର୍ ଆମେ ସମସ୍ତେ ଖାଇ ଖୁଆ କରି ଆପଣମାନଙ୍କର ସହ କଥା ଲାଗୁଛେଁ। କାଣା ଖାଉଛୁ? ମାମା। ବାପାକେ ଟିକେ ଦେବୁ, ବାପାକେ। ବାପାକେ ଟିକେ ଦେବୁ? ନା, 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 ନା। ଏ, ଧନଶ୍ରୀ, ଏନ୍ତା ଟିକେ କରିଦେ ବାପା। 84, ମୁଇଁ ଜାନିଛେଁ ତୋର କଥା, 84, ହେଲା। ଚାଲ, ଉଠ, ଉଠ, ଉଠ। ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ଲୋଭି ହେଇଛନ୍ ମୋର୍ ଭାଇମାନେ। ଉଠ, ଚାଲ, ପାଗ ତ ନାହିଁ। ଗେଲ ଦେଖୁନ୍, ଗେଲ ହେଲା ଦେଖୁନ୍। ସବୁ ଚକୋଲେଟ୍ ଲାଗୁଛି। ଏଟା ଆମ୍ ବିସ୍କୁଟ୍ ଭଲଟା। ଆହା, ଓ। Like this. ବାପା। ବାପା। ବାପା ଡାକି ଦିଅ। ବାପା ଇନୁ ଅଛନ୍। ଡାକି ଦିଅ ପଛରେ। ବାପା। ବାପା। ବାପା ଡାକି ଦିଅ। ନାଇଁ, ନାଇଁ, ବାପା ଡାକିଲେ ଡାକି ଦେବା ଚକୋଲେଟ୍। ବାପା ଡାକି ଦିଅ। ନା, ଖା। ନା, ନା। ନା, ଭଲ ଲାଗୁନି। ନା, ନା। ଦୁଇ ଜଣ ମୋର୍ ଗେଲ ହେଲେ ଆଉ ନେଇକେ ଶୁଇ ପଡ଼ିଛନ୍। ତ ମୁଇଁ ଭାବୁଛେଁ କି ଚାଟ୍ ଟିକେ ବନାମି ବୋଲିକରି ଚନା ବତୁରେଇ ଦେଇଥିଲି, ତ ତରକାରୀଟା କରିଦେମି। ଆଉ ରାତିରେ ଏଇଟା ନେଇକେ ହଜବେଣ୍ଡ ମିକ୍ସଚର୍, ବିସ୍କୁଟ୍ ଏନ୍ତା ବହୁତ କିଛି ଆନିକରି ଆଏସନ୍ ସେ। ତ ନାଇଁ ରଖିଥେଇ ରାତିରେ, ବେଲେ ଏଇଟା ମୁଇଁ ରଖି ଦଉଛେଁ। ମନା କଲେ ବି ନାଇଁ ମାନନ୍। ଛୁଆମାନଙ୍କର୍ ଲାଗି ବି ନିକେ ଆଇସ୍କ୍ରିମ୍, ଚକୋଲେଟ୍ କେତେ କାଣା ଆନିକରି ଆଏସନ୍। ନାଇଁ ଆନବ ବେଶୀ ଲେଖାନ୍ ବୋ ବେଲେ ନାଇଁ ମାନନ୍। ଆଉ ଏଇଟା ମୋର୍ ଫେଭରେଟ୍ ମିକ୍ସଚର୍ ଆନି ଦେଇଛନ୍। ତ ଏଇଟା ଗୁଟେ ଡବା ଫୁଲ୍ ହେଇଗଲା, ତ ଆଉ ଗୁଟେ ଡବା ଥିରେ ରଖିଦେମି। ଆଉ ଖାପନି କେନୁ ରଖିଦେଇଛେଁ, ସୋର୍ ହିଁ ନାଇଁ କରବାର୍। ତ ଚାଲୁନ୍, ତରକାରୀ ହେଲା ପରେ ଆପଣଙ୍କୁ ଦେଖଉଛେଁ। ତ ଫାଇନାଲି ରେଡ଼ି ହେଇଯାଇଛେ ମୋର୍ ଚନା ତରକାରୀଟା, ଆଉ ବନାମା ଗରମ ଗରମ ଚନା ଚାଟ୍। ତ ଦେଖୁନ୍, ପୁରା ମସ୍ତ ହେଇଛେ ଚନା ତରକାରୀଟା, ଆଉ ଦେଖୁନ୍, ପୁରା ହାୱା ଆସି ପକଉଛେ। ତ ଏଇଟା ମୁଇଁ ତେତେଲ୍ ଖଟା ବି ରେଡ଼ି କରିଦେଇଛେଁ, ଆଉ ପିଆଜ, ଧନିଆ ପତ୍ର, କଞ୍ଚା ଲଙ୍କା, ଟମାଟୋ କାଟି ଦେଇକରି ଗୁଟେ ପ୍ଲେଟ୍ରେ ରଖିଦେଇଛେଁ। ଲେମ୍ବୁ ରଖିଛେଁ, ଚାଟ୍ ମସଲା ରଖିଛେଁ, ମିର୍ଚା ପାଉଡର ରଖିଛେଁ, ତାପରେ ଜିରା ଭାଜି କରି ଚୁରି ଦେଇଥିଲି, ଆଉ ହେଟା କୁଟି ଦେଇଛେଁ ହେମଦସ୍ତାଥିରେ, ମିକ୍ସଚର୍, ପାପଡ଼ି ଆଉ କଲା ନମକ। ତ ସବୁ କିଛି ଦେଇକରି ଫାଇନାଲି ରେଡ଼ି କରିଦେଲି ଚନା ଚାଟ୍। ଆଉ ଦେଖବାର୍ ଲାଗି ତ ମସ୍ତ ଲାଗୁଛେ, ଆଉ ସମସ୍ତେ ଖାଇକରି ବି ବହୁତଟେ ତାରିଫ କଲେ, ଭଲ୍ ଲାଗୁଛେ ବୋଲିକରି କହେଲେ। ତ ଚାଲୁନ୍ ଫେର୍ ଆପଣମାନଙ୍କୁ ଆଗକେ ଆଗକେ ସେୟାର କରୁଛେଁ। ମାମା କହେଲା କି ମୁଇଁ ନାନ୍ ଖାଇମି ବୋଲିକରି, ତ ଏଇଟା ହଜବେଣ୍ଡ ଚନା ମସଲା ଆଉ ନାନ୍ କରି ନେଇକେ ପାର୍ସଲ୍ ଆନି ପକେଇଛନ୍। ଆଉ ଦେଖୁନ୍, ପୁରା ଲଟପଟିଆ ହେଇଛେ, ପୁରା ମସ୍ତ ଲାଗ୍ସି ଇ ଚନା ମସଲାଟା। ଆଉ ଇଟା ନେଇକେ କଜନୁ ଗୋ ରେଷ୍ଟୁରାଣ୍ଟନୁ ଅନା ହେଇଛେ। ଆଉ ଯେନ୍ସି ବି ଆମେ ଜାଣା ବି ଆନଲେ ନେଇକେ ଇ ରେଷ୍ଟୁରାଣ୍ଟନୁ ହିଁ ଆନସୁଁ, ଆଉ ଗଲେ ଖାଇ ଗଲେ ବି ସେନ୍କେ ହିଁ ଯାଏସୁଁ। ତ ଏଇଟା କିନି ଦେଖୁନ୍, ନାନ୍ ଏଇଟା ଛଅଟା ଅନା ହେଇଛେ। ତ ଏଇଟା ମୁଇଁ ମାମାକେ ଫାର୍ଷ୍ଟ ଖାଇବାର୍ ଲାଗି ଦେଇଦେମି। ଆଉ ବଟର୍ ନାନ୍ ଅନା ହେଇଛେ। ତ ଦେଖୁଛେ, ଚାଲୁନ୍। ବାପଜି ଯେନ୍ ଡ୍ୟାନ୍ସ କରୁଛନ୍ ଯେ କାଣା କହେମି ଆପଣମାନଙ୍କୁ ଫ୍ରେଣ୍ଡସ୍। ମହାକାଲ ସଙ୍ଗ ଲଗେଇ ଦେଇଛନ୍, ସ୍ପିକରରେ ପୁରା ଫୁଲ୍ ସାଉଣ୍ଡ ଦେଇ ଦେଇଛନ୍। ଆଉ ଏଇଟା ନେଇକେ ବାପଜି ମହାକାଲର ସଙ୍ଗଥିରେ ଝୁମୁଛନ୍। ଆପଣମାନେ ଦେଖି ପାରୁଥିବେ, ଆପଣମାନଙ୍କର ସାମ୍ନାରେ ଅଛନ୍। ଆଉ କାଣା କହେମି, ଆଉ ନେଇକେ ଚନ୍ଦନ ପାଉଡରକେ ମୋର୍ ଆନିକରି ନେଇକେ ସବୁ ଝାରି କରି ଗାଲେ ଲଗେଇ ହେଇକରି ସେମାନେ ଡ୍ୟାନ୍ସ କରୁଛନ୍। ତ ମୁଇଁ କହେଲି କି ମୋର୍ ଚନ୍ଦନ ପାଉଡର ସରିଯିବା ବୋଲି, ମୁଇଁ ତ ଘିନିଦେମି ବୋଲଛନ୍। ଆଉ ଦେଖୁନ୍ କେନ୍ତା ସେମାନେ ଝାରୁଛନ୍ ଯେ। ତ ଟିକେ ମୁଇଁ ସ୍ପିଡ଼ରେ ଦେଇ ଦେଇଛେଁ, ଆପଣମାନେ ଦେଖୁନ୍, କାଁ କରି ବେଲେ କପିରାଇଟ୍ ପଲେଇ ଆଏସି ନା, ତ ସେଥିର୍ ଲାଗି। ତ ଚାଲୁନ୍ ଫିର୍ କେ ତାଙ୍କର୍ ଡ୍ୟାନ୍ସ ଟିକେ ଦେଖମା, ଆମେ ବି ଝୁମ୍ମା।